ଏ ସବୁ ଲଲ୍ହା ଛୁଆମାନେ ଏଇଟା। ପାନି ନା ପକେଇ ଦଉ ମା, ଫେର୍ ଗୁଟେ ଘିନ୍ତା। ହ୍ୟାଲୋ, ହାଏ, ନମସ୍କାର, welcome back to my new vlog. ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଭଲରେ ଥିବେ, ମୁଇଁ ବି ଭଲରେ ଅଛେଁ। ତ ମୁଇଁ ଏଇଟା ଆସିଛେ ଆମର ପୁରୁଣା ଘରକେ। ପୁରୁଣା ଘର ବାରିଆଡ଼େ ଦେଖୁନ୍, ଏଇଟା ବାରି ସାଇଡ୍ ହେଲା। ବହୁତଟେ ଗଛ୍ ମାନେ ଅଛେ, ଆଗନୁ ଆଉ ବହୁତଟେ ଗଛ୍ ଥିଲା। ସେ ଗଛ୍ ମାନେ ଇହାଦେ କାଟିଦେଲେନ, ତ ଇଆ କମ୍ ଅଛେ, କିନ୍ତୁ ଫିର୍ ବହୁତ ଗଛ୍ ଅଛେ। ତ ମୁଇଁ କେବେ ଅଲଗା କେନ୍ ଭିଡ଼ିଓରେ ମୁଇଁ ପୁରା ଦେଖାମି, ହେଲା, ବାରି ସାଇଡ୍ର ପୁରା ସବୁ ଦେଖାମି। ତ ଆଜି ଆମର ବୀଣାର ପିଠା ଖୁଆ ଅଛେ, ତ ସେଥିର୍ଲାଗି ମୁଇଁ ଏଇଟା ପୁରୁଣା ଘରକେ ଆସିଛେ। ଇଂଲିଶରେ ପିଠା ଖୁଆକେ ବେବି ସାୱାର କହେସନ୍, କିନ୍ତୁ ଆମର ସମ୍ବଲପୁରୀରେ ପିଠା ଖୁଆ କହେସନ୍ ସେଟାକେ, ତ ହେଥିର୍ଲାଗି ପିଠା ଖୁଆ କହୁଛେ। ତ ପ୍ରେଗନେନ୍ସିର 7 ମାସ୍ ହେଲେ ମା ଘରର୍ ଲୋକ୍ ଆଏସନ୍ ଟୁକେଲ୍ ଘରକେ, ଟୁକେଲ୍ର ଶାଶ୍ ଘରକେ ଆଏସନ୍ ପିଠା ପୁଠି ମିଠା ସବୁ ଖୁଆବାର୍ ଲାଗି। ତ ଆଜି ଆସ୍ବେ, ବୀଣାର ମା ଘରେ ସଭେ ଆସ୍ବେ ଆଜି ବୀଣାକେ ପିଠା ଖୁଆବାର୍ ଲାଗି। ତ ଆମର୍ ସମ୍ବଲପୁରୀରେ କେନ୍ତା କରି ପିଠା ଖୁଆ ସେଲିବ୍ରେଟ୍ କରସନ୍ କି ମାନସନ୍ ଜାଣା ବି କହୁନ୍, ତ କେନ୍ତା କରି କରସନ୍ ମୁଇଁ ଆପଣଙ୍କର ସାଙ୍ଗେ ସେୟାର କରବାର୍କେ ଚାହୁଁଛେଁ। ତ ଭିଡ଼ିଓକେ ଚାଲୁନ୍ ଷ୍ଟାର୍ଟ କର୍ମା, ଆଉ ପ୍ଲିଜ୍ ଭିଡ଼ିଓକେ ଲାଷ୍ଟ ତକ୍ ଦେଖିବେ, ବହୁତ ମଜା ମସ୍ତି କର୍ମା। ତ ଦେଖୁନ୍, ଏଇଟା ମା, ସାନ କାକି ଆଉ ଏଇଟା ମାମୁଁ କରି ଏଇଟା ମାଂସ କାଟୁଛନ୍, ଖସି ମାଂସ କାଟୁଛନ୍ ଏଇଟା ବସିକରି। ଇଆଡ଼େ ରନ୍ଧା ବଢ଼ା ହଉଛେ, ତ ଏଇଟା କାକା ହେଲ୍ପ କରୁଛନ୍, ସାନ କାକା ଆଉ 5 ନମ୍ବର କାକା। ଏ ତ ରବାର କାକି କେ ନା? ରାନ୍ଧନିଆ ମାନେ ରାନ୍ଧୁଛନ୍। କାଣା ହଉଛେ? ମଟନ ଝୋଲ? ଆଉ ତମକୁ ହେଲ୍ପର ରଖିଛନ୍ କେଁ? ହେଁ? ଗୁରୁଦେବେ ପାଦ ପଦ୍ମେ ହଲୋ ମତି ହଲୋ ନା। ସିଝିଛେ। ଗରମ ଅଛି। ପାନି ଟିକେ ବୁଝି ନାଇଁ ନ। ଆଜ୍ଞା। ହଁ, ଆଜ୍ଞା ବୋଲିଯାଅ। ସିଝିଛେ? ବଢ଼ିଆ ସିଝିଛେ ବୋଲେ ବଢ଼ିଆ। ହ୍ୟାଲୋ, ନାନୀ। ଆଉ ଇ ଭିଡ଼ିଓର ମୌସମ ହଉଛେ ପିଠା ଖୁଆ। ବୀଣାର ମା ଘରେ ନୁହେଁ ଆସବାର୍ ତାଲି, ସେଥିର୍ଲାଗି ଏଇଟା ମିଷ୍ଟର ବାପା, ମୋର୍ ବାପା, କାକା ମାନେ ସବୁ ଏଇଟା ୱେଟ୍ କରିଛନ୍। ପେନ୍ ପଡିଥିଲା? ହଁ। ସାର୍, ଆମେ ପଛେ। ମତେ ଯା। ଆସ ଏ। ଚାଲ, ଚାଲ। ଉପରକେ ଏଇଟା ଆମେ ଆସି ସାରିଲୁନ ସଭେ, ଆଉ ଉପରେ ଏଇଟା ସଭେ ନାସ୍ତା କରୁଛନ୍, ଆଉ ଏଇଟା ସଭେ ତାକର ଭିତରେ ଖେଚଡ଼ ହଉଛନ୍, ବିଝାବୁଝି ହଉଛନ୍, ମଜା ମସ୍ତି ତାକର ଚାଲୁଛେ ଇହାଦେ। ହଁ, ପେନ୍ ଦେ। ଯାଉ, କେତେ ରହିଲା କି ବାକି? ପିଠା ଖୁଆ ଇହାଦେ ଷ୍ଟାର୍ଟ ହେବା। ବୀଣା ବି ଉପରକେ ଆସଲାନ, ମିଷ୍ଟି ଦେଖୁନ୍ ବୀଣାର ଦିହେଁ ବସିଛେ ବୋଲେ ତାର କୁଲେ ବସିଛେ ଏଇଟା। ଆଉ ପିଠା ଖୁଆ ଷ୍ଟାର୍ଟ କରବାର ଆଗରୁ ନା ଟୁକେଲର ମା ଘରେ, ଟୁକେଲର ଶାଶ୍ ଘରକୁ ସମକୁ ମିଠା ବୋଲେ ଜାଣା ଆନିଥିସନ୍, ସମକୁ ଖାଇବାର୍କେ ଦେସନ୍। ତ ଏଇଟା ବୀଣାର ବଡ଼ମା ଏଇଟା ଆମକୁ ସମକୁ ଦଉଛନ୍ ଏଇଟା, କାକି ମାନକୁ, ମାକେ, ମାଉସୀକେ, ବାପା ମାନକୁ ସମକୁ, ବାପା, କାକା ସମକୁ ଏଇଟା ଦଉଛନ୍, ଆମେ ଯେତେ ଅଛୁଁ। ତମରଟା ଏଇଟା, ଆମରଟା ନାଇଁ। ଆମେ ହେଇଯିବ। ହଁ। ଏ ସବୁ ଲଲା ଛୁଆମାନେ ଏଇଟା। ଆଦେ ମୋର୍ ଦାଦା ଅଛେ ନା ଗୋ। ତ ଦେଖୁନ୍, ଏଇଟା ବୀଣାର ପିଠା ଖୁଆ ଷ୍ଟାର୍ଟ ହେଲାନ। ବୀଣାର ବଡ଼ମାନେ ବୀଣାକେ କୁଲେ ବସାବେ ଆଉ ଫାର୍ଷ୍ଟ ସାତ ରକମର ଫଲ୍ ମୂଲ୍ ସବୁ ଖୁଆବେ, ମିଠା ମାନେ ସବୁ ଖୁଆବେ। ତାପରେ ବାକି ସଭେ ଆସବେ ଆଉ ଗୋଡ଼ ଧୋଇବେ ଆଉ ଫଲ୍ ମୂଲ୍ ଖୁଆବେ। ଆକ୍ଚୁଆଲି ନା ତଲେ ବସା ହେସି, ତଲେ ବସିକରି କୁଲେ ବସା ହେସି। ବାକି ବୀଣା ନା ବସି ନାଇଁ ପାରେ ତଲେ, ତ ସେଥିର୍ ଲାଗି ଏଇଟା ଚେୟାର ଥିନ୍ ବୀଣାର ବଡ଼ମା ବୀଣାକେ କୁଲେ ବସେଇଛନ୍। ଆଉ ବୀଣାର ବଡ଼ମା ଫାର୍ଷ୍ଟ ଖୁଆଇ ସାରିଲା ପରେ, ତାପରେ ବୀଣା ଘର ରିଲେଟିଭ୍ ବୋଇଲେ ଯେତେ ଆସିଥିଲେ, ବୀଣାର ମା ଘରୁ ଯେତେ ବି ସଭେ ଆସିଥିଲେ, ବୀଣାର ଭାଉଜମାନେ, ବୀଣାର ବଡ଼ମା, ତାକର ମାଇଁ, ସଭେ ଏଇଟା ଗୁଟେ ଗୁଟେ କରି ଆସିକରି ବୀଣାକେ ପିଠା ଫଲମୂଲ ସବୁ ଖୁଅଉଛନ୍। ଆଉ ବୀଣାର ଲାଗି ଜାଣା ବି ଗିଫ୍ଟ ମାନେ ଆନିଥିଲେ, ବୋଇଲେ ଜାଣା ବି ଗିଫ୍ଟ ଆନିଥିଲେ, ଶାଢ଼ୀ ସୁଢ଼ା ଜାଣା ବି ସବୁ ଆନିଥିଲେ, ସବୁ ଏଇଟା ଥାଲି ତେନେ ରଖୁଥିଲେ। ଆଉ ମୋର୍ ମା ଘର ବି ଆସିଥିଲେ, ଆଉ ମାଉସୀ ଘରେ ମାନେ ବି ସଭେ ଆସିଥିଲେ, ଆଉ ରାଜୁର ବି ମାମୁଁ ଘରୁ ସବୁ ଆସିଥିଲେ। ବୋଇଲେ ମୋର୍ ମାଉସୀ ଶାଶ୍ ମାନେ, ମାମୁଁ ଶ୍ୱଶୁର ଘରେ ସଭେ ଯେନ୍ ଆଇଥିଲେ, ସଭେ ଏଇଟା ବୀଣାକେ ଗୋଡ଼ ଧୋଇଲେ ଆଉ ମିଠା ମୁଠି ଖୁଆଲେ। ଟିକେ କରେ କେ ହେବା ଯେ। ଅସଜିଆ ଦେଖେ ନାଇଁ ରଖି ପାରଲି। ଟିକେ ଏ ବାବୁ, ସାଇଡ୍ ହ ତ ବେଟା, ଏ, ଏଡ଼କେ ତ। ରାଜନୀତି ଯାଉଛେ। ତମର ପୁଅ ଯା, କେତେ ଭରବା ଇ ଦେଖୁଥା ନା। ମୋର୍ ପୁଅ ଭରବା ଯିବ ସବୁ। ହଁ, ଭାଇ। ପଛେ ମୋର୍ ପୁଅ ଏସି ଲଗେଇଦେବା, ଚିନ୍ତା ନାଇଁ କର। ହଏ, ହଏ। ଆସୁ ତ ପହଲା ଗୋ। କେନ୍ତା ସୁର୍ କରବ ସେ? ହଁ, ହଏ, ହଏ, ଯା ବୁଝେ ବୋଲିକିରି। ହଁ, ସୁର୍ କଲେ କିନି ମୋର୍ ପୁଅ କହେବ। ବୀଣାର ମା ଏଇଟା ବୀଣାର ଗୋଡ଼ ଧୋଇକରି ଏଇଟା ମିଠା ମୁଠି ଖୁଅଉଛନ୍, ପିଠା ସବୁ ଖୁଅଉଛନ୍। ତାପରେ ରାଜୁରକେ ଗୋଡ଼ ଧୋଇବେ ଆଉ ତାହାକେ ବୋଲେ ରାଜୁକେ ପିଠା ପୁଠି ସବୁ ଖୁଆବେ। ବନ। ଚଲବା, ଯେନ୍ତା ଥିଲେ ବି। ଆମ ସେ ଅଲଗା ଦେଖ ପୁଡ଼ିବା। ପକେଇ ଦେ ତଲେ ଅଧା। ପିଠା ଖୁଆ ସରଲା ପରେ ଏଇଟା ବୀଣାର ମା ଘରୁ ଯେତେ ଆସିଥିଲେ, ସମକୁ ଏଇଟା ଖାଇବାର୍କେ ଦିଆହେଇଛେ, ସବେ ଖାଉଛନ୍ ଏଇଟା। ଖାଇଦେ ମମି ନା, ଖାଇଦେ। ଏଇଟା ଦି ଟଙ୍କା ପୁରା ପାଖରେ ବେଚ। ଗୋଟେ ବାଲ୍ଟି ନା ଦବୁ? କାଁ ବାଲ୍ଟି? ଦିନେ ସର୍ବା ତିଲି ଘରେ ଗଧ। ବୀଣାର ମା ଘରେ ସଭେ ଏଇଟା ଖାଇସାରିଲା ପରେ ଏଇଟା ଆମେ ସଭେ ଖାଉଛୁଁ। ଏଇଟା ଦେଖୁନ୍, ସଭେ ଏଇଟା ଖାଉଛୁଁ। ବ୍ରେଡ୍ ଚପ୍ ବନାବା ତ ହେଥିଲାଗି ଏଇଟା ବ୍ରେଡ୍ ସବୁ କାଟୁଛନ୍ ଦେଖୁନ୍। ଆର୍ କାକା ଆଡ଼େ ବେସନ ଗୁଲୁଛନ୍ ନା ଗୋ? ତେଲ୍ ବି ଗରମ ହେଲାନ। ତ ଦେଖୁନ୍, ଏଇଟା 5 ନମ୍ବର କାକା ଆଜିକା ମାଷ୍ଟର ସେଫ୍ ହେଇଛନ୍, ଏଇଟା ବ୍ରେଡ୍ ଚପ୍ ବନଉଛନ୍ ନା ଗୋ? ଦେଖୁନ୍। ଆଉ ଆମର ସିନିୟର ରାନୀ ସାହୁ ଦେଖୁଛନ୍। ସାନ କାକା ଏଇଟା ଛାନୁଛନ୍ ଆଜି। ହାଇ ସ୍ନେହା। ତେଲ୍ ଆଉ ଟିକେ ଗରମ ହେବା। ନାସ୍ତା କରି ସାରଲା ପରେ ଏଟା ବେଣାର ମା ଘରେ ଯିବାର୍ ଲାଗି ବାହାରୁଛନ୍, ଏଟା ଦେଖୁନ୍। ଏନେ ଯେ ନୂଆଖାଇ 2 ଦିନ ଆଗରୁ ଠାନିକେ ରନ୍ଧା। ଆମର ସବୁ ଠାନିକେ। ବେଣାର ମା ଘରେ ଆସିଥିଲେ, ମତେ ବହୁତ ଭଲ୍ ଲାଗଲା, କାଲେ ତାକର ବିହେଭିୟର ବହୁତ ଭଲ୍ ଥିଲା, ମିଶି ଗୁଲି କରି ସବେ ରହୁଥିଲେ। ତ ଦେଖୁନ୍ ଏଇଟା, ଇହାଦେ ଏଇଟା ଆମେ ସବେ ନାସ୍ତା କରୁଛୁଁ। ଆଉ କାକି ଏଇଟା ଇଆଡ଼େ ଭିଡିଓ ବନାବାର ଥିନ୍ ବ୍ୟସ୍ତ, ଆଉ ମିଷ୍ଟି ତ ଇଆଡ଼େ ସିଆଡ଼େ ହଉଛେନ ସବୁବେଲେ। ସେ ଜୁନା ବଖରି ଗଲେ କି ଖାଲି ଉତ୍ପାତ ହେବା ଷ୍ଟାର୍ଟ ହେଇଯାଏସିନ ତାର୍, କି ବାହାରକେ ଯେନ୍କେ ବି ଗଲେ। ଏଇଟା ସବେ ଖାଉଛୁଁ ଏଇଟା। ତ ଆଜିର୍ ଭିଡିଓ ଇନୁ ଏଣ୍ଡ କରୁଛେଁ, ଦେଖା ହେବା ନେକ୍ସଟ ଭିଡିଓରେ। ଆପଣଙ୍କୁ ଯଦି ମୋର୍ ଭିଡିଓ ଭଲ୍ ଲାଗଲା ତ ପ୍ଲିଜ୍ ଲାଇକ୍ କରବେ, କମେଣ୍ଟ କରବେ ଆଉ ସେୟାର କରବେ, ଆଉ ମୋର୍ ଚ୍ୟାନେଲ୍କେ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। Thank you.